ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ମୁଇଁ ଡଲି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜି ଦେଖ, ଆମର୍ ଗାଁତେ ସବୁଦିନ ବର୍ଷା ହଉଛେ ନା ଖାଲି। ଆମର୍ ବାବୁମାନେ ବୁଲି ଆସିଛନ୍। ଦେଖ ଇଆଡ଼େ ବାବୁ, ଦେଖ ନୁ ଇଆଡ଼େ। ହାଇ କର, ହାଇ କର। ବେଡ଼ାଟା ମାନେ ହାଇ ବି ନି କରନ୍, ଦେଖ ତ। ଦେଖ, ଲାଜେ ଲାଜେ ହେଇଛେ। ଏ ତାକର୍ ସାଙ୍ଗମାନେ ଅଛନ୍ ଯେ ଲାଜେ ହଉଛନ୍, ଅଲଗା ଦିନେ ଯେ ଭିଡିଓତେ ଷ୍ଟାଇଲ୍ ମାରସନ୍। ଦେଖାମି କାଁ ଯେ? ଏଇଟା ଦେଖ, ଆମ ନାନୀ ମନା କରିଛନ୍ ଦେଖାବାର୍ ଲାଗି। ଖାଲି କାନ୍ଦୁଲ। ଏଇଟା କାନ୍ଦୁଲ ବଛା ହେଇଛେ ଜଗାବାର୍ ଲାଗି। ତ ବାବୁ ଶୁଇ ପଡ଼ିଛେ। ନି ଉଠା, ନି ଉଠା। ମୁଡ଼ିକି ଦେଖା। ଏଇଟା ବାବୁମାନେ ବୁଲି ଆସିଛନ୍। ଏଇଟା ଗୋଟେ ବାବୁ, ଏଇଟା ଗୋଟେ ବାବୁ, ଏଇଟା ଗୋଟେ ବାବୁ। ଆଉ ସେଟା ମୋର୍ ଶ୍ୱଶୁର ଜି ବସିଛନ୍। ଏଟା ଦେଖ, ବର୍ଷା ହଉଛି ଯେ ଆମର୍ ଘର୍ ପୁରା ଖରାପ ହେଇଯାଇଛେ ହାଲତ। ଖରାପ ହେଇଛେ, ହାଲତ ବନ୍ଦ ହେଇଛେ। ଏଇଟା ବୁଲି ଆସ। ଏଇଟା ରୋଷେଇ କରିଛେଁ, ଦେଖି ଦେଇଛେଁ ଭାତ କେନ୍ତା ହେଲା ଯେ। ବସିଛନ୍, ଡର ଲାଗ୍ସି ଟିକେ। ଚାଲ ନାଚ। ବର୍ଷା ତ ଧୁମ୍ ହଉଛେ ନା, ଭାତ ରାନ୍ଧିଛେଁ, ଭାତ ତ ନି ହେବାର୍ ତ। ଅନ୍ଧାର ହେଇଯାଇଛେ ନା। ବୋଇଲେ ଲାଇଟ୍ ଅଛେ ଯେ ଇନ ଲାଇଟ୍ ନି ଦେବାର୍ କହ ବୋଇଲେ ପାଏନ୍ ପଡ଼୍ସି। କହିଲେ ଭାତ ହେଲାନ ବୋଇଲେ ଭାତ ଭୁତା ଗାଲି ଦେଇକିନା ଦାଇଲ୍ ବସାମି। ଆଜି ବର୍ଷା ପାଗରେ ତ ପେଜ୍ ବନାଲେ ଟିକେ ଭଲ୍ ନି ଲାଗେ କହିଲେ। ଭାତ ନି ହେବାର୍ ତାଲ୍, ଭାତ ହେଲେ ବୋଇଲେ ଗାଲି ଦେମି। ବାବୁ ତ ଶୁଇ ପଡ଼ିଛେ, ଏବେ ସେ ତିନିଟା ବାବୁ ହେନ ଅଛନ୍। ଏଛେନ୍ ବାବୁମାନକେ ଦେଖାମି ଟିକେ। ପଲେଇଛନ୍। ବାବୁ, ସ୍କୁଲ ଯିବ କେଁ? ସ୍କୁଲ ଯିବ? ନି ଯାଅ। ବର୍ଷା ସାମନେ ସ୍କୁଲ ଯିମି ବୋଲଛନ୍, ନି ହେଲେ ନାଇଁ। ବର୍ଷା ତ ଧୁମ୍ ପଡୁଛେ ନ। ନି ବୋଲୁଛନ୍, ମୁଇଁ ତ ସ୍କୁଲ ନି ଯାଏଁ ବୋଲୁଛନ୍। ବର୍ଷା ଛାଡ଼ଲେ ଯିବେ, ନି ହେଲେ ନାଇଁ। ବୋଇଲେ ବୁଦା ଯାଉଛନ୍ କି ଆମର୍ ଗାଁ ନ ଟିକେ ଦୂର୍ ଅଛେ କହିଲେ ଭିଜି ଯିବେ। ଆମର୍ ଗାଁ କେ ହେଲେ ସିନା ପାଖେ ଅଛି ବୋଇଲେ, ଘର୍ ପାଖେ ଅଛି ନା ସ୍କୁଲ ତ, ଥରେ ହେଲେ ପଲେଇ ଯାଉଛେ ପାଖର୍ଟା ହେଲେ। ଆର୍ ଗୁଟେ ବାବୁ ଫେର୍ ଭାଇ ଆସ୍ଲେ। କମେଡି କମେଡି କରସନ୍।